ହାଏ ଫ୍ରେଣ୍ଡସ୍, ତମେ କେନ୍ତା ଅଛ? ମୁଇଁ ତ ଭଲ୍ ଅଛେଁ। ଆଉ ଫାଇନାଲି ସବୁବେଲେ ଇ ଗାଏସି ଆରୁ ଭିଡ଼ିଓ ଦେଖାସି, ଇଟା ଚାହୁଁଥିବ, ତ ଆଜି ହେନ୍ତା କିଛି ନାଇଁନୁ। ଆଜିକା ତମକୁ ମାନକୁ ଗୁଟେ ଘର୍ ଦେଖା ଦେଖାମି, ଯେନ୍ଟା କି ଭାଞ୍ଜି ଗୁଟେକର୍ ଲାଗି ଗୁଟେ ଘର୍ ଦେଖି ଯାଇଥିନୁ, ଗୁଟେ ଜୁଆଇଁ ପିଲା ଲାଗି, ଜୁଆଇଁ ପିଲା। ଆଉ ସେମାନେ ଆଉ ଗୁଟେ ଥରେ ଆଇଥିଲେ, ଆର୍ ଆମେ ଏଇଟା ନେକ୍ସଟ 2 ନମ୍ବର ଥର ଯାଇଛୁଁ। ତ କେନ୍ ହିସାବରେ, ତାମାନେ ଜୁଆଇଁ ଘରକେ ଯାଏସନ୍ ଆର୍ ଦେଖସନ୍, କେନ୍ତା ହିସାବରେ ଯିବାର୍ କଥା, ଆଉ କେନ୍ତା କଥାବାର୍ତ୍ତା ହେବାର୍ କଥା, କେନ୍ତା ହିସାବରେ ରେସପେକ୍ଟ ଦେବାର୍ କଥା ସେମାନଙ୍କୁ, କେନ୍ତା ହିସାବରେ ସେମାନେ ଆମକୁ ରେସପେକ୍ଟ ଦେବାର୍ କଥା, ଆର୍ କେନ୍ କେନ୍ ଜିନିଷ୍ ହେବାର୍ କଥା, ସେ ଜିନିଷ୍ ଇ ଭିଡ଼ିଓରେ ମୁଇଁ ତମକୁ, ଆପଣମାନଙ୍କୁ ଦେଖାମି। ଆର୍ ଭିଡ଼ିଓକେ ଦେଖ, ଆଉ କମେଣ୍ଟ କରବ, ଲାଇକ୍ କରବ, ସେୟାର କରବ। ଆଉ ତମେ ତ ଜାନିଛ, ମୁଇଁ ଛୁଆ ଦିନୁ ହେନ୍ସମ୍ ଆଏ। ଆଉ ଭିଡ଼ିଓ ଦେଖ, ଆଉ ବହୁତ ମାତ୍ରାରେ ସେୟାର କରବ ଭାଇମାନେ। Bye, okay, thank you. ପହଲା ତ ମୁଇଁ ଜୁତା ଜୁତି ଟିକେ ଲଗେଇ ଦେସି, ଆର୍ ତାର୍ ପରେ ସାର୍ଟ ସୁଟି ବି ଲଗେଇ ଦେସି, ଆରୁ ମିରର୍ ଆଗରେ ଠିଆ ହେସି। ମିରର୍ ଆଗରେ ଠିଆ ହେଲା ପରେ ପନିଆ ଟିକେ ବଢ଼ାସି ଆର୍ କୁରସି। ଆର୍ ମୁଇଁ ତ ଜାନିଛ ଛୁଆ ଦିନୁ ହେନ୍ସମ୍ ବଲେ ଚଷମା ବି ଟିକେ ବେଢ଼ସି, ଆର୍ ପିନ୍ଧି ଦେଖ୍ସି, ଆର୍ ଦେଖ୍ସି, ପଚରାସି କେନ୍ତା ଓକେ ଅଛେ କି ନାଇଁ, ଆର୍ ଜୁତା ବି ପିନ୍ଧସି, ଆର୍ ଦେଖ୍ସି, ବାହାରସି ଘରୁ ଇଟା। ଆର୍ ତାପରେ ମୁଇଁ ଯାଏସି ମୋର୍ ସ୍କୁଟି ନିକେ। ମୋର୍ ସ୍କୁଟି ନେଇ ଗଲା ପରେ ଟିକେ ପୁଛାପୁଛି କରିଦେସି। କୁଟାରେ ପୁଛାପୁଛି କରି ସାରିଲା ପରେ ସାଡ଼ୁ ମୋର୍ ବାପା ଆଉଥିସନ୍। ମୋର୍ ବାପା ଆଇ ସାରିଲା ପରେ ମୋର୍ ବାବୁ ବି ଟିକେ ଡେଗି ଉଠିସି। ଆମେ ତ ଦେଖି ଯାଉଛୁଁ ଇଟା ବୋଲେ ବସ୍ସି, ତାପରେ ମୋର୍ ବାପାକେ ବି ବସାସି। ମୋର୍ ବାପା ପଛଆଡ଼େ ବସବାର୍ ଟିକେ ଡରୁଥିସନ୍ ବୋଲେ ଟିକେ ଭଲ୍ କରି ବସ ବୋଲସି। ମୋର୍ ବାପା ବସି ସାରିଲେ ତାପରେ ମୁଇଁ ସ୍କୁଟି ଷ୍ଟାର୍ଟ କରସି। ତାପରେ ଆମେ ଯାଏସୁଁ ପେଟ୍ରୋଲ ପମ୍ପ। ପେଟ୍ରୋଲ ପମ୍ପକେ ଆସ୍ଲା ପରେ ଆମର୍ ବହୁତ ଭିଡ଼୍ ଥିସି ପେଟ୍ରୋଲ ପମ୍ପ, ଜିଓ ପେଟ୍ରୋଲ ପମ୍ପ, ଯେନ୍ଟା କି ବରେଶ୍ୱରରେ ଅଛେ। ଆଉ ଭିଡ଼୍ ଦେଖିକରି ମତେ ତ 10-20 ମିନିଟ୍ ହେନେ ଅଟକିବାକେ ପଡ଼୍ସି। ଆର୍ କାଣା, ଆମେ କଥା ହେସି ହେନେ 2-3 ମିନିଟ୍, ଆର୍ ତାପରେ ଯାଏସି। ତାପରେ ଫାଇନାଲି ପହଞ୍ଚି ଯାଏସି ପେଟ୍ରୋଲ ପମ୍ପକେ। ପେଟ୍ରୋଲ ପମ୍ପ ବାଲା ଭରି ଦେସି। ଭରି ଦେଇ ସାରିଲା ପରେ ଏଥର ଦେଖ୍ସି 150 ଟଙ୍କା। ଅଲରେଡ଼ି ମୋର୍ ନେ ପେଟ୍ରୋଲ ଥିଲା, ସେଥିର୍ଲାଗି 150 ନେ ଫୁଲ୍ ହେସି। ତାପରେ ମିଠା ଦୁକାନ୍କେ ପଲେଇ ଆସୁଁ। ମିଠା ଦୁକାନ୍ ନେ ପଲେଇ ଆସ୍ଲା ବେଲେ ପଚରାସି ବୋଲେ କ୍ଷୀରମୋହନ କେଜେ ଆର୍ ପେଡ଼ା କେଜେ ଭରବାର୍ ଲାଗି କହେସନ୍। ବୋଲେ ମୁଇଁ କ୍ଷୀରମୋହନ କେଜେ, ପେଡ଼ା କେଜେ ଭରସି, ତାପରେ ପ୍ୟାକ୍ କରିଦେସି। ପ୍ୟାକ୍ କରି ସାରିଲା ପରେ ମିଠା ଗୁଟେ ବି ମୁଇଁ ଖାଇ ଦେଖ୍ସି ସେ ଭିତରେ, ବୋଲେ ଟେଷ୍ଟ ଲାଗ୍ସି, ସେଥିର୍ଲାଗି ଇ ଦୁଇ ମିଠା ପ୍ୟାକ୍ କରବାର୍ ଲାଗି କହେସି। ତାପରେ ଦୁଇ ମିଠା ପ୍ୟାକ୍ କରିଦେସନ୍, ଦୁଇ ମିଠା ପ୍ୟାକ୍ କରି ସାରିଦେସନ୍। ତାପରେ ଟିକେ ମୁଇଁ ଅଡ଼େ ବି ଦେଖ୍ସି, ଅଡ଼େ ବି ଦେଖ୍ଲା ହିସାବରେ ଇଆଡ଼େ ଥିସି ଟିକେ ଛେନାପୋଡ଼ ବୋଲେ ସାଡ଼େ ବି ନଜର ଟିକେ ପଡ଼୍ସି, ମୁଇଁ ସେଟା ବି ଟିକେ ଖାଇଦେସି। ତାପରେ ଫାଇନାଲି ତାକର୍ ଘରକେ ପହଞ୍ଚି ଯାଏସୁଁ, ସେନେ ୱେଲକମ୍ କରବାର୍ ଲାଗି ସେମାନେ ଆଏସନ୍। ୱେଲକମ୍ କଲା ବେଲେ ଫୁଲ୍ ଫୁଲା ଟିକେ ଦିସନ୍, ଗୁରସ୍ ଗୁରାସ୍ ଟିକେ ଦେସନ୍। ଫାଇନାଲି ତାକର୍ ଘର୍ ଭଲ୍ ଲାଗଲା ବି ମତେ ଟିକେ ଦେଖ୍ଲି ଯେ। ତାପରେ ଭିତରକେ ଯିବାର୍ ଲାଗି କହେସନ୍, ତାପରେ ବଏସୁଁ ସଭେ। ତାରପରେ ଟିଫିନ୍ ପଲେଇ ଆଏସି। ଟିଫିନ୍ ଯେତେବେଲେ ପଲେଇ ଆଏସି, ଲଡୁ, ମିଠା, ଗଜା, କଦଲୀ, ମିକ୍ସଚର୍ ଆର୍ ଲବଙ୍ଗଲତା ଥିସି ବୋଲେ ମୋର୍ ଲାଲ୍ ଟିକେ ଥିପି ଯାଏସି। ବୋଲେ ସେଟା ଦେଖିଦେସି ମୁଇଁ। ସେଟା ଦେଖି ସାରିଲା ପରେ ମତେ ଭଲ୍ ଲାଗ୍ସି ଖାଇବାର୍ ଲାଗି, ବୋଲେ ମୁଇଁ ସେଟା ଖାଇ ମୁଡ଼ାସି, ସବ୍ ଧରିଥିସନ୍ ଆରୁ। ଆଉ ଫାଇନାଲି ତାକର୍ ଘର୍ ବି ଭଲ୍ ଥିସି। ତାପରେ ଉପର୍ ଆଡ଼େ ଟିକେ ପଲେଇ ଆଏସି ଟିକେ ଫ୍ରେଶ୍ ହେବାର୍ ଲାଗି। ଆଉ ଦେଖ୍ସି ଯେ ଉପର୍ ଆଡ଼ୁ ଭିଉଟା ଭଲ୍ ଲାଗ୍ସି, ତାକର୍ ଘର୍ ରୋଡ୍ ପଏଣ୍ଟରେ ବୋଲେ ଭଲ୍ ଲାଗ୍ସି। ଆର୍ ଆମର୍ ଗାଡ଼ି ମାନେ ବି ତଲେ ଲାଗିଥିସି, ଛୁଆମାନେ ବି ଟିକେ ବୁଲୁଥିସନ୍। ତାପରେ ପଲେଇ ଆସୁ ଖାଇବାର୍ ଲାଗି। ଖାଇବାର୍ ଲାଗି ବୋଲେ ଆମେ ଅଲରେଡ଼ି ପୂଜା କରସୁଁ ବୋଲେ ସେଥିର୍ ଲାଗି ଆମେ ଚିକେନ୍ ଫିକେନ୍ କିଛି କରୁନି ବୋଲେ ମୁଇଁ ସାଧା କୁହା ହେଇଥିସି, ସେଥିର୍ ଲାଗି ସାଧା ସେମାନେ ଖାନା ବନେଇଥିସନ୍। ଫେର୍ ବି ଦାଲ୍, ତାପରେ ସବଜି, ତାପରେ ଚିପ୍ସ, ତାପରେ ଆମର୍ ଆଲୁ ଚିପ୍ସ, ତାପରେ ଭଲ୍ ଲାଗ୍ସି ଖାଇଲା ବେଲେ, ଚାର୍ ପାଞ୍ଚଟା ଆଇଟମ୍ ଥିସି, ସେଥିର୍ ସାଙ୍ଗେ ଭଲ୍ ଲାଗ୍ସି। ସେଟା ଖାଇ ସାରିଲା ପରେ ଆର୍ ଦେଖି ପାରୁ ବି ଥିବେ ଆପଣ, ଭାତ୍ କେନା ଲାଗୁଥିବା, ଭାତ୍ ତୁନ୍ ଭଲ୍ ଲାଗ୍ସି। ତାପରେ ଫାଇନାଲି ବଏସୁଁ, ବଏଲା 10-20 ମିନିଟ୍ ହେଲା ବେଲେ ଚାହା ଚୁଇ ଟିକେ ଦେସନ୍ ସବ୍, ଲାଷ୍ଟ ଟାଇମ୍ରେ ଚାହା ଚୁଇ ଟିକେ ଦେସନ୍, ପିଇବାର୍ ଲାଗି ଭଲ୍ ଲାଗ୍ସି। ତାପରେ ଦେଖ୍ସି ପାନ୍ ପୁନା ବି ଟିକେ ପିଇକରି ଚାହା ଚୁଇ ପିଇସୁଁ। ତାପରେ ଫାଇନାଲି ମୋର୍ ଆଡ଼େ ବି ଟିକେ ମୁଇଁ କ୍ୟାମେରା ଦେଖାସି, ତାପରେ ଆମେ ଯାଉଛୁଁ ବୋଲି କହିଦେସୁଁ, ଆମେ ଯାଉଛୁଁ।